ସମକୁ ମୋର୍ ଜୁହାର, ଜୟ ମା ସମଲେଇ। ଆଉ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ HBL Sahu ଚ୍ୟାନେଲ୍‌କେ ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ। ଆଉ ଇଟା ଘିନି ଦେଖୁନ୍, ଆମର୍ ନିନି କେନ୍ତା ସବୁ ତାର ପସରା ମେଲେଇ କରି କେନ୍ତା ଖେଲୁଛେ ଇଟା। ଆଉ ସବୁ ବିଛି ବୁନି କରି ତାର୍ କାଚି ଗୁଡ଼ା ଇଟା ବସିକରି ଖେଲୁଛେ। କାଣା ଧରିଛୁ ଏଟା? ହେଁ? କାଟୁ? କାଣା? ଆଚାର୍। କିଏ ଖାଏବା? ମୁଇଁ ଖାଏମି। କେଁ ଆଚାର୍ ବେଟା? କେଁ ଆଚାର୍? ଆଚାର୍। କେଁ ଆଚାର୍? ଆମ୍ ଆଚାର୍ କେଁ? ଦେଖୁନ୍, ଇଟା କିନି ମୋର୍ ମାମୁଁ ଘରର୍ ଦାଦାମାନେ ଇଟା ଆଇଛନ୍। ଆଉ ଆଜିରକା ହଉଛେ ଶନିବାର। ଆଉ ଇଟା ବେଲେ ମାମୁଁର ପୁଅର ବିହାଟେ ଅଛେ ବେଲେ କିନି କାର୍ଡ ଏନ୍ ଦେଇଛନ୍ ଇଟା। ଆଉ ମାମୁଁ ଘରଟା ହଉଛେ ଛତିଶଗଡ଼, ବହୁତ ଦୂର। ଆଉ ମୋର୍ ମାମୁଁ ଘରଟା ହଉଛେ କିନି ମହକା, ଛତିଶଗଡ଼। ଆଉ ଇଟା ଦାଦାମାନେ ଇଟା କାର୍ଡ ଏନ୍ ଦେଇଛନ୍, ବିହା କାର୍ଡ। ସକାଲର୍ ଟାଇମ୍ ଇଟା 9 ଉପରେ ହେଇଥିଲା। ମାମୁଁ ମାନେ ବାଏ କରିଦେ ବେଟା, ବାଏ କରିଦେ। ମାମୁଁ ମାନେ ଗଲେ। ଦାଦାମାନେ କିନି ଗଲେ, ତାପରେ ଇଆଡ଼େ ରନ୍ଧା ବଢ଼ା ବି ଆମର୍ ଚାଲିଥିଲା, ଆଉ ନିନି କିନି ଦୁକାନେ ଥିଲା। ତାପରେ ଦେଖୁନ୍, 11 ଉପରେ ହେଲା କି କିନି, ଇଟା ବାପା ବି ତୁନ୍ ଶାଗ୍ ଆନିକରି ଆସ୍ଲେ ବଜାରନୁ, ଆଉ ଆଜିରକା ଖପ୍ରାଖୋଲ ବଜାରେ। ତ ଇଟା ଦେଖୁନ୍, ତୁନ୍ ଶାଗ୍ ଇଟା ଆନିକରି ଇନ କିନି ରଖିଛନ୍ ବେଲେ ଇଟାକେ ସବୁ ଇହାଦେ ରଖ୍ମି ବୋଲିକରି ଆସିଛେଁ। ଆଉ ତୁନ୍ ଶାଗ୍ ଥି ଦେଖୁନ୍, ଇଟା ଆଲୁ, ପାତଲଘଣ୍ଟା, ତାପରେ କଞ୍ଚା ମିର୍ଚା, ଝୁଲେର୍ ଆଉ ଗୁଆଁସେମି ଇଟା ଆନିଛନ୍। ତ ଆଲୁକେ ଆଘଲି ସବୁ ବେଟି କରିକିନି ଆନିକରି ଇନ ଇହାଦେ ଦେଖୁନ୍ ରଖିନେଲି। ଆଉ ଯେନ୍ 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 ଯେନ୍ଟା ରଖବାର୍ କଥା କିନି ହେଟା ରଖି ରୁଖା ଦେମି ଇହାଦେ ଇଟା ଦେଖୁନ୍। ଆଉ ଇଟା ଦେଖୁନ୍, ଝୁଲେର୍‌କେ ବି ଫ୍ରିଜ୍ ଥି ଇଟା ରଖିଦେମି ଅଧାକେ, କଞ୍ଚା ମିର୍ଚା, ଝୁଲେର୍ ହେନ୍ତାଟାକେ। ଆଉ ଆଲୁ ତ ବାହାରେ ରଖବାରଟା। ଇଟା ଦେଖୁନ୍, ନାନୀ କିନି ମସଲା ବାଟି ଦେଇଛନ୍ ଇଟା। ଆଉ ଇଟା ପାତଲଘଣ୍ଟା ବି ବାଟି ଦେଇଛନ୍, ଏଟା ମୁନଗା ଇଟା ସିଝା ହେଇଛେ, ତାପରେ ଇଟା ଆଲୁ ବି ସିଝଲାନ। ଇଟା କିନି ତରକାରୀକେ ଇହାଦେ କରିଦେମି। ଆଲୁ ବି ଇଟା ସିଝି ଗଲାନ। ଓ ହେଟା ଦେଲ୍ ପରଝୁଛନ୍ ନାନୀ, କୁଲୁଥ୍ ଦେଲ୍। ଭିଡିଓକେ ଆଗକେ ଦେଖୁନ୍, ଆଉ ଭଲ୍ ଲାଗଲେ କିନି ଲାଇକ୍ ଟେ କରୁନ୍, ଆଉ ଚ୍ୟାନେଲରେ ଯଦି ନୂଆ ବେଲେ କିନି ସବସ୍କ୍ରାଇବ୍ ଗୁଟେ ବି କରିଦଉନ୍। ଦେଖୁନ୍, ନିନି କିନି ଦୁକାନେ ଥିଲା ଆଉ ଆସିଗଲା। ଏ ବେଟା, କେନ୍ତା ନାଚୁଥିଲୁ? ନାଚି ଦେ ତ ଟିକେ। ନାଚି ଦେ, କେନ୍ତା ନାଚୁଥିଲୁ ଯେ? ଇଏ ବୁଆ, ଇଏ ବୁଆ, ୱାଓ! କେନ୍ତା ନାଚୁଥିଲା ରେ ନିନି? କାଣା ନାଇଁ? ଏ କରିସ୍ମା, ପେନ୍ ନେଇଛ? ଇଟା କରିସ୍ମା ଘରେ ବିହା କରବେ ତାକର ଦାଦାକେ। ଆଉ କେତେ ଦିନ ଅଛେ ଗା କରିସ୍ମା ତୁମର ବିହା? 3 ଦିନ ବିହା ଅଛେ ଇ ଘରର। ଆମର ଆଙ୍ଗମୁଡ଼େ ବିହା ହେବା, ତ ଆପଣମାନଙ୍କୁ ବି ଦେଖାମି ବିହା କେନ୍ତା କରି କରବେ ଯେ, ତାକର ନଚା ଡେଗା। ଆଉ ଇଟା ଦେଖୁନ୍, କରେଇ ବି ତପଲାନ ଇହାଦେ। ତୁଇ କାଣା କରଛୁ ଏ ବିଟୁ? ତ ମୁଇଁ ଇଟାକେ ଇହାଦେ ରାନ୍ଧସି। ବଲ୍। ଇଟା ଦେଖୁନ୍, ନିନି କିନି ହାବୁ କରବାର୍ ଲାଗି ଇଟା ବେଲେ ଗାଧମି ବୋଲିକରି ଇଟା ହେଟା ହଉଛେ, ଖରା ବି ହେଲାନ କିନି। ଆଉ ଇଟା ଦେଖୁନ୍, ତରକାରୀଟା ମୋର୍ ଇଟା ହେଇଗଲା। ତରକାରୀ ହେଇଗଲା ଦେଖୁନ୍, ଆଲୁ ମୁନଗାର। ଇଟା ଫୁଟଲେ ଥୁଇଦେମି ନ ଭଲସେ। ଆଉ ଇହାଦେ ନିନିକେ ଗୁଧେଇ ଯିମି। ଆଉ ତାପରେ କିନି ଇଟା ଦେଖୁନ୍, ହେଇ ଦିନର୍ ଭିଡିଓ ଏନ ଇଟା। ଆଉ ଇଟା 4 ବାଜିଥିଲାନ ଟାଇମଟା। ଆଉ ଇଟା ଆମର୍ ସେ ବାବୁ ଯେନ୍ ବରଗଡ଼ନ ପଢୁଛନ୍ କିନି, ମଝିଆ ନାନୀ ଘରର୍, ବେଲେ ମୋର୍ ପୁତୁରା, ବେଲେ ତାକର୍ ସାଙ୍ଗର କିନି ମା ଘରେ ଇଟା ଆସିଥିଲେ। ତାକର୍ ସାଙ୍ଗର ମା, ତାକର୍ ବାପାର ମାଉସୀ, ଆଉ ସେ ଦାଦାଟା କିନି ଖପ୍ରାଖୋଲନ ରହିଯାଇଥିଲେ। ଆଉ ତାପରେ ଦୁଇ ଶାଶ୍ ବହ ଇଟା ଆସିଥିଲେ ବୁଲି। ଆଉ ବେଶୀ ବେଲ୍ ତ ନାଇଁ ଅଟକିନ, ଜଲ୍ଦି ଏନ୍ତା ପଲେଇ ଗଲେ, ଟିକେ ବାଗିର୍ ଅଟକିଲେ, ଭେଟ୍ ହେଲେ, କଥାବାର୍ତ୍ତା ହେଲେ। ଆଉ ତାପରେ ଇଟା ଦେଖୁନ୍, ଟିକେ ଅଟକି କରିକିନି ଇଟା ବାହାରୁଛନ୍ ଇଟା। ଆଉ ଇଟା କିନି ହରିଶଙ୍କରର ଯେନ୍ ମନ୍ଦିର୍ ପ୍ରତିଷ୍ଠା ହେଲା, ରାମଚଣ୍ଡୀ ମନ୍ଦିର୍, ତ ସେଇଦିନେ ଇଟା କଲସ୍ ବୁହି ଯାଇଥିଲେ ସାନ୍ ନାନୀ ଆଉ ସୋନାଲି କରି ଯେ ସେଇ ଦିନର୍ ଫଟୋ ଇଟା ଦେଖୁନ୍। ଆଉ କିନି ଇଟା ହେନୁ ଆମର୍ ଇ ଭାଲଡୁଙ୍ଗରି ଗାଁର ଇନୁ ଦେଖୁନ୍ ସଭେ ବସିଛନ୍। ଇଟା କଲସ୍ ବୁହିଲା ଦିନର୍ ଇଟା ଭିଡିଓ ଏଇଟା, ବେଲେ ଇଟା ସାନ୍ଟା କିନି ଇଟା ଭିଡିଓ କରି କରି ଆନି ଦେଇଥିଲା। ଆମର୍ ଭାଲଡୁଙ୍ଗରିର ଦେଖୁନ୍ ଇଟା ସଭେ ବସିଛନ୍ ଇନ। ଆଉ ସବୁ ଗାଁରୁ ଆସିଥିଲେ, କେତେ କେତେ ଧୁରିଆନୁ ପୁରା କଲସ୍ ବୁହିବାର୍ ଲାଗି, ଆଖର୍ ପାଖର୍ ଆମର୍ ଇନୁ ସଭେ। ଆଉ ସବୁ ଗାଁରୁ କିନି ଆମର୍ ଭାଲଡୁଙ୍ଗରି ଗାଁର ପୁରା ହାଇଏଷ୍ଟ ଥିଲେ, ବେଲେ ବେଶୀ ଲୋକ୍ ବୁହି ଯାଇଥିଲେ କଲସ୍। ବେଲେ କିନି ଗାଁରୁ ଗାଡ଼ି କରିଥିଲେ, ଆଉ ସଭେ ସେ ଗାଡ଼ି ମାନକେ ଯାଇଥିଲେ, ତିନିଟା କି କେତେଟା ଗାଡ଼ି କରିଥିଲେ ବୋଲେରୋ। ଆଉ ଦେଖୁନ୍, ଇଟା କିନି ଆଜିର ଭିଡିଓଟା କିନି ହରିଶଙ୍କରର ମନ୍ଦିର ପ୍ରତିଷ୍ଠାର ଲାଷ୍ଟ ଭିଡିଓ ଏ। ତ ଆପଣମାନେ ଦେଖୁନ୍ ଭିଡିଓକେ, ଆଉ ଯଦି ଭିଡିଓଟା ଭଲ୍ ଲାଗ୍ବା କିନି ବେଲେ ପ୍ଲିଜ୍ ଲାଇକ୍ ଗୁଟେ କରବାରଟା କିନି ନା ପାସରିବେ। ତ ଦେଖୁନ୍, ଇଟା କିନି ଇହାଦେ କଲସ୍ ଆନିକରି ଇଟା ଆସୁଛନ୍ ସଭେ, କଲସ୍ ଥି ପେନ୍ ଆନିକରି ଇଟା। ଆଉ ତାପରେ କିନି ହେନୁ ହେଟା କଲସ୍ ରଖିନେଲେ, ସେ ଯେନ ପୂଜା ହେଲା କିନି ସେ ମାନେ ମନ୍ଦିର୍ ନ କଲସ୍‌କେ ରଖିକରି ତାପରେ ସେନୁ ଖାନା ପିନା କରି। ତାପରେ ଆଉ ଇଟା ଦେଖୁନ୍, ଇଟା କିନି ଉହଲାଲା ଦିନର୍ ଇଟା ଭିଡିଓ ଏ। ବେଲେ କିନି ପୂର୍ଣ୍ଣାହୁତି ନା ପଡ଼ିଥେଁ ଇଟା ଯେତେବେଲେ ପହରି ଚାଲୁଥିଲା ତାହେଲେ, ବେଲେ ଇଟା କିନି ସାନ୍ଟା ଯାଇଥିଲା କିନି ଉହଲାଲା ଦିନେ। ତ ଇଟା ସେ ଇଟା ଭିଡିଓ କରିଥିଲା। ଦେଖୁନ୍, ଲେଡିଜ୍ କୀର୍ତ୍ତନ କେତେ ସୁନ୍ଦର ପୁରା ନାଚୁଛନ୍। ଆଉ ଇହାଦେ କିନି ଯାହିଁ ଯିବେ ଲେଡିଜ୍। ଆଉ ଇଟା ଦେଖୁନ୍, ଇଟା ନାମ୍ ଛାଡ଼ଲା ପରେ କିନି ଇଟା ପହରି ମଣ୍ଡପ ନ ଦେଖୁନ୍ କେନ୍ତା ନାଚୁଛନ୍ ସଭେ। ଆଉ ଭଜନ ମାନେ କେତେ ସୁନ୍ଦର କରି ପୁରା ଗାଉଛନ୍। ତାର୍ ତାଲେ କିନି ସଭେ ଇଟା ଯେତ୍କି ସେନ ଥିଲେ କିନି ସଭେ ନାଚୁଛନ୍। ଆଉ ଫଗୁ ବି ଇଟା ମଖା ହେଇଛେ ସବକେ, ସଭେ ଫଗୁ ବି ମାଖିଛନ୍। ଆଉ ଆଜିର୍ କା ତ ଲାଷ୍ଟ ଏନ ଇଟା। ଆଉ ତାପରେ ଇଟା କଲସ୍ ଉହ୍ଲେଇ ନେଲେ କିନି ସରଲା। ତାପରେ ଆର ଦିନୁଲେ ମନ୍ଦିର୍ ପୂଜାଟା ଆରମ୍ଭ ହେଇଯିବା, ରାମଚଣ୍ଡୀ ମନ୍ଦିର୍, ଆଉ ତାକର୍ ସ୍ଥାପନାଟା ସରଲା। ଆଜିର ଭିଡିଓଟା ଏତ୍କି। ଜୟ ମା ରଣେଶ୍ୱର ରାମଚଣ୍ଡୀ କି ଜୟ।